Hello guys, welcome to my village fast food vlog. ତ ଏବେ ଆମେ ଆମର୍ ଦୁକାନକେ ବାହାରିଲୁ। ତ ଦେଖିପାରୁଥିବ, ଅଲରେଡ଼ି ମୁଇଁ ତ ପଇସା ବି କୁଲେଇ ହେଲି, ଆଉ ଏବେ ଆମର୍ ଗାଡ଼ିରେ ବି ଆମେ ସାମାନ ପତ୍ର ସବୁ କିଛି ଲୋଡ୍ କଲୁ। ଏବେ ଆମେ ଯିମୁ ଆମର୍ ଦୁକାନକେ। ଆଉ ଆମର୍ ଦୁକାନକେ ଯିମୁ, ଆଉ ତମକେ ଆମେ କାଣା କାଣା ବନଉଛୁ ସବୁ କିଛି ଦେଖାମି। ଅଲରେଡ଼ି ତ ଗଲା ଭିଡ଼ିଓ ଦେଖିଥିଲି କାଣା କାଣା ବନାସୁଁ। ତ ଏବେ ପୁରା କେନ୍ତା କେନ୍ତା ଷ୍ଟାଇଲ୍ନେ ବନାସୁଁ, ତମକେ ସବୁ କିଛି ପୁରାପୁରି ଷ୍ଟେପ୍ ବାଇ ଷ୍ଟେପ୍ ଦେଖାମି। ଆଉ କେନ୍ତା ଲୋକ୍ ଭିଡ଼ ହେସନ୍, ମୁଇଁ ତମକେ ସବୁ ଦେଖାମି। ତ ଚାଲ, ଏବେ ଆମେ ଆମର୍ ଦୁକାନ ଲାଗି ଆମେ ବାହାରିମା। ଆଉ ମୋର୍ ଦୁକାନର ଲୋକେସନ୍ ତମକେ ମୁଇଁ ଦେଇଦେମି, ତମେ ଜାଣିପାରବ। ଆଉ କେନ୍ତା କେନ୍ତା ଟେଷ୍ଟ ଲାଗ୍ସି, ଗୁଟେ ଥର ବି ଟ୍ରାଏ କରବ। ତ ଚାଲ, ଏବେ ଆମେ ବାହାରୁଛୁ ଆମର୍ ଦୁକାନକେ। ଅଲରେଡ଼ି ଆମର୍ ଦୁକାନ ଆମେ ପହଞ୍ଚି ଗଲୁ। ତ ଦେଖିପାରୁଥିବ, ଅଲରେଡ଼ି ଏବେ ଆମେ ଆମର୍ ସାମାନ ପତ୍ର ମାନେ ଏବେ ଆମେ ଉତରଉଛୁ। ଆଉ ଉତରି ସାରିଲା ପରେ ଏବେ ଆମର୍ ଦୁକାନକେ ଆମେ ଏବେ ଖୁଲମା। ତ ଇଟା ହଉଛେ ଆମର୍ ମେନ୍ ରାସ୍ତା, ଯେନ୍ତା କି ଆମର୍ ମାଡ଼ିଙ୍ଗ ଛକି ବାଟେ ଯାଇସି। ଆଉ ଇ ଫାଲ ଆମର୍ ପାଷ୍ଟିଗୁଡ଼ି ଛକ୍, ଆଉ ସେଟା ଆମର୍ ହାଇ ସ୍କୁଲ। ତ ମୁଇଁ ତମକେ ମୋର୍ ଏବେ ଦେଖାମି ଦୁକାନରେ କାଣା କାଣା ବନାମି, ଏବେ ମୁଇଁ ତମକେ ସବୁ ଷ୍ଟେପ୍ ବାଇ ଷ୍ଟେପ୍ ଦେଖାମି। ତମେ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କର, ସବୁ କିଛି ଜାଣିପାରବ। ତ ଲୁକ୍ କେନ୍ତା ଲାଗୁଛେ, ଲୁକ୍। ଇଟା କୁକୁର ମନ୍ ଯେନ୍ତା ଆମର୍ ଦୁକାନକେ ଯେନ୍ତା ହାଲ କରିଦେଇଛନ୍, ତ ପୁରା ପାଗଲ ହେଇଯିବ ପୁରା। ଏବେ ଇଟା ସଫା କରି କରି ଏବେ ଆମକେ ମ୍ୟାକ୍ସିମମ୍ 15 ମିନିଟ୍ ଖଣ୍ଡ ଲାଗ୍ବା ଏବେ ଇଟା। ଇଟା ଆମର୍ ଚାଉମିନ ହଉଛେ, ଚାଉମିନ। ହଁ। ଦେଖିପାରୁଥିବ, ଏଠି ଆମର ପହଲା ଗ୍ରାହକ ଖେଟଲେ, ଯେନ୍ତା କି ଆମର ପାଖେ ଅଛେ ହାଇ ସ୍କୁଲ। ଆଉ ହାଇ ସ୍କୁଲରୁ ଏବେ ଆମର ଇ ପିଲାମାନେ ଯାଉଥିଲେ ବାଟେ, ଆଉ ଆମର କଟଲେଟ୍ ବନୁଛେ ଏବେ, ତ କଟଲେଟ୍କେ ଜୁଗିଛନ୍ ଖାଇବା ଲାଗି, ଦେଖିପାରୁଥିବ। ତ କହିଦିଅ, କଟଲେଟ୍ କାଣା କାଣା କେନ୍ତା ଲାଗ୍ସି କହିଦିଅ ଟିକେ। କଟଲେଟ୍ ଖୁବ୍ ଭଲ୍ ଲାଗ୍ସି। ପୁରା କେନ୍ ଦୁକାନ ନେ ବି ହେନ୍ତି ସ୍ୱାଦ୍ ନାଇଁ ଲାଗେ, ଆମର ସୁରିଙ୍ଗ ପଦର ଛକ ନେ ଯେନ୍ତା ସ୍ୱାଦ୍ ଲାଗ୍ସି। ଛାଡ଼ିକିନା ଏନା ଖାଇ ଯାଇଛୁ କଟଲେଟ୍। ମାଣିଙ୍ଗ କେ ବି ନାଇଁ ଖାଇ ଯାଉ, ଇ ଦୁକାନ ପୁରା ବେଷ୍ଟ ଦୁକାନ, ସବୁ ଲୋକ୍ ଖାଇ ଆଇବ। ଦେଖିପାରୁଥିବ, ଏଠି ଆମେ କଟଲେଟ୍ କାଢୁଛୁଁ ଏବେ। ଏଇଟା ପୁରା ଗରମା ଗରମ, ପୁରା ମଜା ଲାଗ୍ସି। ଗୋଟେ ଥର ବି ଟ୍ରାଏ କରବ, ମୁଇଁ ତମକେ ଲୋକେସନ୍ ଦେଇଦେବି। ଆଉ ଗୋଟେ ଆମର୍ ଗ୍ରାହକ ଆସି ସାରିଲା ପରେ ଆମେ ଆମର୍ ଗ୍ରାହକକେ ଆମେ ଏବେ ଦେଇ ଦଉଛୁଁ କଟଲେଟ୍। ତ ଆମେ କଟଲେଟ୍ ଦେଇ ସାରିଲା ପରେ ଏବେ ଆମେ ତମକେ ଡାଇରେକ୍ଟ ସିଧା ଲାଷ୍ଟ ଷ୍ଟେପ୍ ଦେଖାମୁ। ଆମର୍ ଫାଷ୍ଟ ଫୁଡ୍ ସାମାନ ଆମେ ଅଲରେଡ଼ି ଆମେ ସବୁ ସରେଇ ଦେଲୁ। ତ ସରେଇ ଦେଇ ସାରିଲା ପରେ ବି ଦେଖିପାରୁଥିବ, କେତେ ନି କେତେ ଲୋକ୍ ଆମର୍ ଦୁକାନରେ ଅଛନ୍। ଆଜିର ଭିଡ଼ିଓ ଏତ୍କି ଥିଲା। Thank you all.